ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ମୋର୍ ଟିଟଲାଗଡ଼ ଓଡ଼ିଆ ରେସିପି ଚ୍ୟାନେଲ୍ରେ ସମସ୍ତଙ୍କୁ ଜୁହାର୍। ମୁଇଁ ଆଜି ବନଉଛେଁ ଦେଶୀ ମାଛର୍ ଝୋଲ୍, ବେସର୍ ଝୋଲ୍। ଇଟା ହଉଛେ ଫ୍ରେଣ୍ଡସ୍, ରୁହି ମାଛ ଏ। ଇଟାକେ ମୁଇଁ ସଫା କରିଛେଁ ଭଲ୍ସେ, ଆଉ ଇଟାକେ ବେସର୍ରେ ହିଁ ମୁଇଁ ପାଗ୍ମି ଫ୍ରେଣ୍ଡସ୍, ଆଉ ଇଟା କଞ୍ଚା ମାଛର ଝୋଲ୍ କର୍ମି। ତ ରୁହି ମାଛର ବେସର୍ ଝୋଲ୍ ଦେଖବାର୍ ଲାଗି ମୋର୍ ଭିଡ଼ିଓରେ ଫାର୍ଷ୍ଟ ନୁ ଲାଷ୍ଟ ତକ୍ କେ ଟିକେ ରୁହ। ତ ଫ୍ରେଣ୍ଡସ୍, ରୁହି ମାଛର ବେସର୍ ଝୋଲ୍ କରବାର୍ ଲାଗି ମୁଇଁ ନେଇଛେଁ ଏତ୍କିଟା ମସଲା, ମାନେ ସୁର୍ଷ ନେଇଛେଁ, ଜିରା ମସଲା ଆଉ କଞ୍ଚା ମିର୍ଚା, ଶୁଖା ମିର୍ଚା ଦୁଇଟା ଆଉ ଲେସୁନ୍। ମୋର୍ ପାଖେ ଅଦା ନାଇନ ଫ୍ରେଣ୍ଡସ୍, ଅଦରକ୍ ନାଇନ। ତୁମର୍ ପାଖେ ଯଦି ଅଦା ଅଛେ ବଏଲେ ତୁମେ ଅଦା ବି ଲଗାବ, ମୋର୍ ପାଖେ ଅଦା ନାଇଁ ଥିଲେ ମୁଇଁ ନାଇଁ ଲଗାବାର୍। ଫିର୍ ନେଇଛେଁ ଫ୍ରେଣ୍ଡସ୍ ମୁଇଁ ଇହାଦେ ଧନିଆ ପତର୍ ଏତ୍କି। ଧନିଆ ପତର୍ 2 ଦିନ୍ ହେଲାନ ଫ୍ରେଣ୍ଡ, ଧନିଆ ପତର୍ କେ, ହେଥିଲାଗି ଏନ୍ତା ଶୁଖ୍ଲା ଟାଇପ୍ ଦିଶୁଛେ। ଆମର୍ନ ଫ୍ରିଜ୍ ନାଇନ, ନାଇହେଲେ ଫ୍ରିଜ୍ ରଖିଥିଲେ ଭଲ୍ ଦିଶତା। ମୁଇଁ ହେନ୍ତା ଓଦା କପଡ଼ାରେ ରଖିଥିଲି ଫ୍ରେଣ୍ଡସ୍, ହେଥିଲାଗି ହେନ୍ତା ଦିଶୁଛେ। ଆଉ କଞ୍ଚା ମିର୍ଚା ପାଞ୍ଚ ଛଅଟା ଆଉ ଟମାଟର୍ ଦୁଇଟା ଛୋଟ୍ ଛୋଟ୍ ସାଇଜ୍ର ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ମୋର୍ କଢ଼େଇ ଇହାଦେ ଗରମ୍ ହେଇଗଲାନ। ମୁଇଁ ତେଲ୍ ନଉଛେଁ ମସଲା କଷବାର୍ ଲାଗି ଫ୍ରେଣ୍ଡସ୍, ରୁହି ମାଛର ଝୋଲ୍ କରବାର୍ ଲାଗି। ତ ତେଲ୍ ଟିକେ ଜହ ନେମି, ମସଲା ଟିକେ ପାଗବାର୍ ଅଛେ ଫ୍ରେଣ୍ଡସ୍, ହେଥିର୍ ଲାଗି ତେଲ୍ ଟିକେ ଗରମ୍ ହଉ। ତ ଫ୍ରେଣ୍ଡସ୍, ତେଲ୍ରେ ମୁଇଁ ଜିରା ଗୁଟେ ପକେଇ ଦଉଛେଁ ଫ୍ରେଣ୍ଡସ୍, ତୁମେ ବି ଜିରା ଗୁଟେ ପକାବ ଆଉ ସୁର୍ଷ ଟିକେ ବି ପକାବ। ତ ଦେଖ ଫ୍ରେଣ୍ଡସ୍, ଫୁଟନା ଆଉ ଜିରା ଏଦେ ହେଇଗଲାନ ରେଡ଼ି। ମୁଇଁ ଏନ ଲଗେଇଦେମି, ଯେନ୍ ବାଟିଥିଲି ମୁଇଁ ସେ ମସଲା ଏନ। ତ ଫ୍ରେଣ୍ଡସ୍, ମୁଇଁ ମସଲା ତେଲ୍ ଲଗେଇ ଦେଇନ ଫ୍ରେଣ୍ଡସ୍, ଇହାଦେ ଇଟାକେ ଭାଜ୍ମି ଭଲ୍ସେ ଟିକେ। ମସଲା ପୁରା ପାଗି ହେବା ତକ୍ କେ, ରେଡ଼ି ହେବା ତକ୍ କେ ମସଲା। ତ ଫ୍ରେଣ୍ଡସ୍, ଦେଖୁଛ, ମାନେ ବେସର୍ କେନ୍ତା ଇଟା ଦେଖୁଛ କିନି, ଭାଜି ହେଲାନ, ତେଲ୍ ବାହାକେ ବାହାରାନ, ଭାଜି ହେଲାନ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ମସଲା ଭାଜି ହେଲାନ, ଇହାଦେ ଏନ ଲଗାମା ଟମାଟର୍। ଟମାଟର୍ ବି ଟିକେ ଭଲ୍ସେ ସିଝବା। ତ ଫ୍ରେଣ୍ଡସ୍, ଟମାଟର୍ ଲଗାଲା ପରେ ଇହାଦେ ନୁନ୍ ଟିକେ ଲଗେଇଦେମା, କାଏଁଥିର୍ ଲାଗି ମସଲା ବି ଟିକେ ଭଲ୍ସେ ସିଝବା ଆଉ ଟମାଟର୍ ବି ଟିକେ ଭଲ୍ସେ ସିଝବା, ଭଲ୍ସେ ଗୁଲି ହେବା ଆଉ ମିକ୍ସ ହେଇଯିବା ଫ୍ରେଣ୍ଡ। ତ ସ୍ୱାଦ ଅନୁସାର୍ ନୁନ୍ ଟିକେ ତୁମେ ବି ଲଗାବ, ମୁଇଁ ବି ସ୍ୱାଦ ଅନୁସାର୍ ହିଁ ନୁନ୍ ଲଗଉଛେ ଫ୍ରେଣ୍ଡ। ତ ଫ୍ରେଣ୍ଡସ୍, ବେସର୍ ଇହାଦେ ଦେଖ ଟିକେ ତଲେ ଜଲି ଯାଉଛେ, ନା ଟିକେ ପୁଡ଼ି ଯାଉଛେ, ହେଥିର୍ ଲାଗି ପାଏନ୍ ଟିକେ ଏଡ୍ କରିଦେମା, ଟିକେ ବାଗିର୍ ଏଡ୍ କରିଦେମା ଫ୍ରେଣ୍ଡ, ମସଲା ଖାଲି ସିଝବାର୍ ଲାଗି ଆଉ ଟମାଟର୍ ଗୁଲି ହେବାର୍ ଲାଗି ଫ୍ରେଣ୍ଡ। ତ ତୁମେ ବି ପାଏନ୍ ଟିକେ ଏଡ୍ କରିଦେବ ଫ୍ରେଣ୍ଡ। ତ ଫ୍ରେଣ୍ଡସ୍, ଦେଖୁଛ କେନ୍ତା ଗୁଲି ହେଇଗଲା ଟମାଟର୍, ମସଲା ବି ସିଝିଗଲାନ। ଇହାଦେ ମୋର୍ ବେସର୍ ହେଇଗଲାନ ରେଡ଼ି। ତେଲ୍ ଉପରକେ ବାହାରଲା ମାନେ ବେସର୍ ରେଡ଼ି ହେଇଗଲାନ ଫ୍ରେଣ୍ଡ, ମାନେ ମସଲା ସିଝି ସୁଝା ଗଲାନ। ଇହାଦେ ଇନ ଲଗାମି ହଲ୍ଦି 2 ଚାମଚ। ମାଛ ଏ ଫ୍ରେଣ୍ଡ, ସେଥିର୍ଲାଗି 2 ଚାମଚ ଲଗଉଛେଁ। ମାଛରେ ହଲ୍ଦି ଟିକେ ଲାଗଲେ ହିଁ ଭଲ୍ ଲାଗ୍ସି ଫ୍ରେଣ୍ଡ। ତ ତୁମର୍ ଯେତେ ମାଛ୍ ଥିବା, ମୋର୍ଟା ଅଧା କିଲୋ ମାଛ୍ ଏ ଫ୍ରେଣ୍ଡ, ସେଥିର୍ଲାଗି ମୁଇଁ 2 ଚାମଚ ଲଗାଲି। ତୁମର୍ ଜହ ଥିଲେ ଜହ ଲଗାବ। ତ ଫ୍ରେଣ୍ଡସ୍, ମୋର୍ ବେସର୍ ଇହାଦେ ରେଡ଼ି ହେଇଗଲାନ, ମୋର୍ ମସଲା ରେଡ଼ି ହେଇଗଲାନ। ମୁଇଁ ଇନ ଯେନ୍ ମାଛ୍ ରଖିଥିଲି ମୁଇଁ କଞ୍ଚା ମାଛ୍, ଇନ କଞ୍ଚା ମାଛ୍ ଲଗେଇଦେମି ଫ୍ରେଣ୍ଡ। ତ ଫ୍ରେଣ୍ଡସ୍, ମାଛ୍ ଲଗେଇ ଦେଖେଇ ଦଉଛେଁ, ଏନ୍ତା କରି ମାଛ୍ ଲଗାବ ଫ୍ରେଣ୍ଡସ୍। ଇଟା କଞ୍ଚା ମାଛ୍ର ଇଟା ବେସର୍ ଝୋଲ୍ ଏ ଫ୍ରେଣ୍ଡସ୍, ରୁହି ମାଛ୍ର ବେସର୍ ଝୋଲ୍। ତୁମେ ବି ଏନ୍ତା କରି ଲଗାବ। ତ ଫ୍ରେଣ୍ଡସ୍, ମସଲା ଲଗାଲା ପରେ ମୁଇଁ ତାକେ ଘାଟି ଦେଲିନି ଥରେ, ଥରେ ଘାଟି ଦେବ, ଭଲ୍ସେ ଘାଟି ଦେବ। କାଏଁ କରି ନା ଯେହେତୁ ନେକ୍ସଟ ଟାଇମ୍ ଆଉ ହେତେ ଘାଟିଲେ ନାଇଁ ପାରନ, ଟିକେ ସିଝିଯିବା କି ନାଇଁ ଇଟା, ତ ବିଲି ଯିବାର ଚାନ୍ସ ଥିବା। ହେଥିଲାଗି ତ ନେକ୍ସଟ ଟାଇମ୍ ଟିକେ ସ୍ଲୋଲି ଘାଟଲାବାର୍ ଲାଗି ପଡ଼ବା। ହେଥିଲାଗି ମୁଇଁ ଘାଟି ଦେଲିନ। ଇହାଦେ ଇନ ମୁଇଁ ପାଏନ୍ ଟିକେ ଇନ ଏଡ୍ କରିଦେମି। ତ ଫ୍ରେଣ୍ଡସ୍, ଛୋଟିଆ ଗ୍ଲାସ୍ରେ ପାଏନ୍ ଟିକେ ଇନ ଏଡ୍ କରିଦେବ, କାଏଁଥିଲାଗି ଭଲ୍ସେ ଟିକେ ମାଛ୍ ସିଝବା। ଏଟାକେ 10 ମିନିଟ୍ ଲାଗି ଖାଲି ଢାକିଦେମା ଫ୍ରେଣ୍ଡସ୍, ମାଛ୍ ସିଝବାର୍ ଲାଗି। ତ ଫ୍ରେଣ୍ଡସ୍, 10 ମିନିଟ୍ ଲାଗି ମୁଇଁ ଥାଲି ଢାକିଦେମି, ମାଛ୍ ଟିକେ ଭଲ୍ସେ ସିଝବାର୍ ଲାଗି ଟାଇମ୍ ଦେମୁ ଇହାଦେ 10 ମିନିଟ୍ ତକ୍କେ। ତ ତୁମେ ବି 10 ମିନିଟ୍ ତକ୍କେ ଥାଲି ଢାକିଦେବ ଫ୍ରେଣ୍ଡସ୍, ଏନ୍ତା କରି। ତ ଫ୍ରେଣ୍ଡସ୍, ଦେଖୁଛ ମୋର୍ ଝୋଲ୍ ଇହାଦେ ଏନ୍ତା ହି ଆସ୍ଲାନ, ମୋର୍ ବେସର୍ ଝୋଲ୍, ମାଛ୍ର ବେସର୍ ଝୋଲ୍। ତ ମୁଇଁ ମୋର୍ ଛୁଆଙ୍କର୍ ଲାଗି ବି କାଢ଼ି ଦେଇ ସାରିଲିନ। ମୁଇଁ ଇହାଦେ ଲଗଉଛେଁ ଇନ କଞ୍ଚା ମିର୍ଚା ଫ୍ରେଣ୍ଡସ୍, ତମକୁ ପସନ୍ଦ ଲାଗ୍ସି ହେଲେ ତୁମେ ଲଗାବ। ଆମକୁ ପସନ୍ଦ ଲାଗ୍ସି, ହେଥିଲାଗି ଆମେ କଞ୍ଚା ମିର୍ଚା ଏଡ୍ କରୁଛୁଁ ଫ୍ରେଣ୍ଡସ୍। ଆଉ ମୁଇଁ ମିର୍ଚା ଗୁଣ୍ଡ ନାଇଁ ଲଗେଇଥାଇ ଫ୍ରେଣ୍ଡସ୍, ଇହାଦେ ମୁଇଁ ମିର୍ଚା ଗୁଣ୍ଡ ସ୍ୱାଦ ଅନୁସାରେ ହିଁ ଲଗଉଛେଁ। ତମକୁ ମାନଙ୍କୁ ଜହ ପସନ୍ଦ ତ ଜହ ଲଗାବ, କମ୍ ପସନ୍ଦ ଅଛେ କମ୍ ଲଗାବ ଫ୍ରେଣ୍ଡସ୍। ଆମକୁ ଟିକେ ରାଗ୍ ବହୁତ ପସନ୍ଦ ଲାଗ୍ସି, ହେଥିଲାଗି ଟିକେ ମୁଇଁ ରାଗ୍ ଲଗାସି ଜହ। ତ ଫ୍ରେଣ୍ଡସ୍, କଞ୍ଚା ମିର୍ଚା ଆଉ ମିର୍ଚା ଗୁଣ୍ଡ ଲଗାଲା ପରେ ମୁଇଁ ଆଉ ଟିକେ ଥାଲି ଢାକିଦେମି 1 ମିନିଟ୍ ଲାଗି, କାଏଁଥିଲାଗି ଏଟା ଭଲ୍ ଟିକେ ସିଝିଯିବା ଫ୍ରେଣ୍ଡସ୍। ହେଥିଲାଗି ତୁମେ ବି ଟିକେ ଥାଲି ଢାକିଦେବ ଲଗାବ ବେଲେ। ମୁଇଁ ମୋର୍ ଛୁଆଙ୍କର୍ ଲାଗି କାଢ଼ି ଦେସି ତ, ହେଥିଲାଗି ମୁଇଁ ପରେ ହିଁ ମିର୍ଚା ଗୁଣ୍ଡ ଲଗାସି, ତୁମେ ଚାହେଲେ ଆଗେ ବି ଲଗେଇ ପାରବ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଇହାଦେ ଦେଖ, ମୋର୍ ଇହାଦେ ପୁରା ହେଇଗଲାନ ରୁହି ମାଛର ବେସର ଝୋଲ୍। ଇହାଦେ ମୁଇଁ ଚଟନି ଯେନ୍ ଧନିଆ ପତର୍ ଅଛେ ଫ୍ରେଣ୍ଡସ୍, ସେନୁ ଆଡ଼୍ କରିଦେମି। ତୁମର କତି ଅଛେ ବୋଲେ ଲଗାବ, ନାଇଁ ହେଲେ ନାଇଁ ଲଗାବ, ନାଇଁ ବି ଲଗାବ। ଆର୍ ନାଇଁ ଥିଲେ ହେଲେ କେନକେ ଯିବ ଯେ, ମୋ ପାଖେ ଅଛେ, ହେଥିର୍ ଲାଗି ମୁଇଁ ଆଡ଼୍ କରିଦଉଛେ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ହେଇଗଲାନ ମୋର୍ ରୁହି ମାଛର ବେସର ଝୋଲ୍। କେନ୍ତା ଲାଗୁଛେ ମତେ କମେଣ୍ଟ ସେକ୍ସନରେ କହେବ ପ୍ଲିଜ୍। ଆଉ କାଣା କହେସନ୍ ଯେ, ଇଟା ବେଶୀ ଭିତରେ ଆଉ ନାଇଁ ଘୋଟଲାବ ଫ୍ରେଣ୍ଡସ୍, ଯଦି ଭିତରେ ଘୋଟଲେ ବୋଲେ ମାଛ୍ ବିଲି ଯିବାର ବି ଚାନ୍ସ ଥିସି। ଯେହେତୁ ଇଟା କଞ୍ଚା ମାଛର ଝୋଲ୍ ଏ ଫ୍ରେଣ୍ଡସ୍, ଯଦି ତମେ ଫ୍ରାଏ କରି କରି ଝୋଲ୍ କରିଦ ନାଇଁ ବିଲେ। ଇଟା କଞ୍ଚା ମାଛର ଝୋଲ୍ ଏ ଫ୍ରେଣ୍ଡସ୍, ସେଥିର୍ଲାଗି ତମେ ବେଶୀ ଆଉ ଭିତରେ ନାଇଁ ଇଟା ହଲାବ, ନାଇଁ ହେଲେ ଇଟା ବିଲି ବି ଯିବାର ଚାନ୍ସ ଥିସି ଫ୍ରେଣ୍ଡସ୍। ତ ଦେଖ ଫ୍ରେଣ୍ଡସ୍, ଇଟା ହଉଛେ ମୋର୍ ଦେଶୀ ରୁହି ମାଛର ବେସର ଝୋଲ୍। ତ କେନ୍ତା ଲାଗୁଛେ ମତେ କମେଣ୍ଟ ସେକ୍ସନରେ ପ୍ଲିଜ୍ କହେବ। ଆଉ ମୋର୍ ଏନ୍ତା ରେସିପି ଥରେ ବନେଇ କରି ଦେଖ ଫ୍ରେଣ୍ଡସ୍ ମାନେ, ବହୁତ ଭଲ୍ ଲାଗ୍ସି। କଞ୍ଚା ମାଛର ବେସର ଝୋଲ୍ ବହୁତ ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡସ୍। ଇଟା ପୁରା ପିଓର ଦେଶୀ ରେସିପି ଏ ଫ୍ରେଣ୍ଡସ୍। ତ ଥରଟେ ଏନ୍ତା କରି ଘରେ ବନାବ ଫ୍ରେଣ୍ଡସ୍, ଆଉ କେନ୍ତା ଲାଗୁଛେ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ ଫ୍ରେଣ୍ଡସ୍। ଇଟା ହେଲା ମୋର୍ ଦେଶୀ ରୁହି ମାଛର ଲାଷ୍ଟ ଲୁକ୍ ଏ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିଲେ ଲାଇକ୍ କର ଫ୍ରେଣ୍ଡସ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆଉ ତୁମର୍ ସାଙ୍ଗ ଦୋସ୍ତମାନଙ୍କୁ ଟିକେ ସେୟାର କର ଫ୍ରେଣ୍ଡସ୍। ଆଉ ମୋର୍ ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଥିବା ଲାଗି ବହୁତ ବହୁତ ଧନ୍ୟବାଦ। Thank you.